ସତ୍ କଥା ଏ ମୋର୍ ସାଙ୍ଗମାନେ, ଯେ ଯେତେବେଲେ ଗୁଟେ ମନୁଷ୍ଟେ ଜଣକେ ପସନ୍ଦ କରସି, ତାର୍ ନେ ହଜାରଟା ଖରାପ ଗୁଣ ଥିଲେ ବି ତାହାକେ ସେ ଭଲ୍ ହିଁ ଲାଗ୍ସି। କେନ୍ସି ନା କେନ୍ସି ଗୁଟେ ପଜିଟିଭ ଗୁଣଟେ, ପଜିଟିଭ ନେଚରଟେ ସେ ତାର୍ ଭିତରେ ଦେଖି ପକାସି, ଆଉ ସେଟାକେ ସେ ପସନ୍ଦ କରି ବସ୍ସି। ମାନେ ହିନ୍ଦୀରେ ଗୁଟେ ସାୟଦ କିଛି ଗୁଟେ କହାବତ ଅଛେ ଯେ जब इंसान किसी को पसंद करता है, उसकी कमियां उसे नजर नहीं आती। ମାନେ ଝନେ କାହାକେ ଯଦି ପସନ୍ଦ କରୁଛେ, ହେଲେ ତାର୍ ସାମନା ବାଲା ଠାନେ ବହୁତଟେ ଖରାପ ଗୁଣ ଥିଲେ ବି ତାହାକେ ସେ ଭଲ୍ ଲାଗ୍ବା, ଯେତେ ଖନେ ତାହାକେ ସେ ପସନ୍ଦ କରବା। କିନ୍ତୁ ସେ ଇନସାନ ହିଁ ଯେତେବେଲେ ତାହାକେ ନଫରତ କରବା, ତାର୍ ସାମନା ବାଲା ଇନସାନ ଠାନେ କିଛି ଖରାପ ଗୁଣ ନି ଥିଲେ ବି, ମାନେ କିଛି ଖରାପ ଗୁଣ, ସବୁ ଭଲ୍ ଗୁଣ ଥିଲେ ବି, 10ଟା ଭିତରୁ ଗୁଟେ ଖରାପ ଗୁଣ ସାୟଦ ଥାଇପାରେ, ୟା ତ ନଅଟା ଭଲ୍ ଗୁଣ ଥିଲେ ବି ସେ ତାହାକେ ଇଗ୍ନୋର କରି କରି ଛାଡ଼ି ଭାଗ୍ସି। ମାନେ ଯେନ୍ତା ଗୁଟେ ରିଲେସନ୍ଟେ ଷ୍ଟାର୍ଟ ହେସି, ଆଉ ଯେତେ ଖନେ ମାନେ ରିଲେସନ୍ଟେ ଷ୍ଟାର୍ଟ ହେସି, ସେତେ ଖନେ କାଣା ହେସି ନା, ଝନେ ଆଉ ଝନକର୍ ସାଙ୍ଗେ କଥା ହେବାର୍ ଲାଗି ବାହାନା ଖୋଜ୍ସି। ଆଉ ଯେତେ ଖନେ ଇଣ୍ଟରେଷ୍ଟ ଖତମ୍ ହେଇସି, ରିଲେସନ୍ଟା ମାନେ ଧୀରେ ଧୀରେ ଯେତେ ଖନେ ବୋରିଂ ହେଇ ଲାଗ୍ସି, ଝନେ ଆଉ ଝନକର୍ନୁ ଖାଲି ବେଲେ ସାଇଡ୍ ହେବାର୍, ମାନେ ପିଛା ଛୁଡ଼ାବାର୍ ବାହାନା ଖୋଜ୍ସି। ତ ଇନସାନ, ନଥିଙ୍ଗ is permanent, ଇଟା ତ ସତ୍ ଏ, କିନ୍ତୁ ମନୁଷ୍ ମାନେ ବି ସବୁ କିଛି ସୁବିଧା ଥାଇକରି ବି ଯଦି ଝନେ ଗୁଟେ ମନୁଷ୍ଟେ ଝନକେ ଯଦି କଥା ଦେଇଥିବା, ଆଉ ଝନକେ କଥା ଦେଇଥୁ ନି ଦେଇଥୁ ସେଟା ଅଲଗା କଥା ଏ, ଝନକର୍ ସାଙ୍ଗେ ମିଶବା, ଖେଲବା, ହସବା, ଡେଗବା, ଆଉ ତାର୍ ପରେ ଯଦି ବହୁତଟେ ଇଗ୍ନୋର କରବା, ଏନ୍ତା ମାନେ ଫାଲତୁ କଥା, ଯେନ୍ଟା କି ମାନେ ଫାଲତୁ ଡିସ୍କସନ୍ କରବା ସେ, ଯେନ୍ଥିର୍ ଲାଗି ମାନେ ସେ ମାନେ ପିଛା ଛୁଡ଼େଇ ପାରବା, ତ ସେଇଠାନେ ରିଲେସନ୍କେ ଏକଦମ୍ ଖତମ୍ କରିଦେବାଟା ହିଁ ଭଲ୍ ଏ। କାଁଜେ ବଏଲେ କେନ୍ସି ବି ରିଲେସନ୍ରେ ଜବରଦସ୍ତି ପ୍ୟାର୍ ମାଗବାରଟା କି ଜବରଦସ୍ତି ସମ୍ମାନ ମାଗବାରଟା କେଭେ ବି ଭଲ୍ ନୁହେଁ। ପ୍ୟାର୍ ଠାନୁ ବି ବଡ଼୍ ଜିନିଷ୍ ହଉଛେ ସମ୍ମାନ। ଝନେ ଯଦି ରିଲେସନ୍ରେ ଆସ୍ଲା ଇ ଲୋକର୍, ଆଉ କିଛି ଦିନ ରହେଲା ରିଲେସନସିପ୍ରେ, ସେଟା ଯେନ୍ତା ବି ରିଲେସନସିପ୍ରେ ହଉ, ଦୋସ୍ତି ହଉ, ଚାହେ ପ୍ୟାର୍ ହଉ, ଲଭସିପ୍ ହଉ ୟା ତ ଫ୍ରେଣ୍ଡସିପ୍ ହଉ, କାଣା ଯେତେ ଖନ୍ ତକ୍ ଇଜ୍ଜତ୍ ସେ ଦଉଛେ ୟା ତ ଆମେ ତାହାକେ ଦଉଛୁ, ସେତ୍କି ବେଲ୍ ତକ୍ ହିଁ ମାନେ ରିଲେସନ୍କେ ରଖବାର୍ କଥା। ଯଦି ସାମନା ବାଲା ଇ ଲୋକର୍ନୁ ପିଛା ଛୁଡ଼େଇକେ ଚାହୁଁଛେ, ଇ ଲୋକର୍ ଭ୍ୟାଲୁକେ ସେ ବୁଝି ନି ପାରୁଛେ କି ଇ ଲୋକର୍ ମାନେ ଇ ଲୋକ୍ ଯେନ୍ ଇଣ୍ଟେନ୍ସିଟିରେ, ଯେନ୍ ଇଣ୍ଟେନସନ୍ରେ ତାର୍ ଲାଗି ସବୁ କରୁଛୁ, ସେ ଯଦି ବୁଝି ନି ପାରୁଛେ, ଆଉ ଇ ଲୋକର୍ ଜାଗା ସେ ଆଉ କାହାକେ ଯଦି ଦେଇକେ ଚାହୁଁଛେ, ଧୀରେ ଧୀରେ ବଦଲୁଛେ, ତ ସେନେ ଏକଦମ୍ ଫ୍ରିଲି ତାହାକେ ଛାଡ଼ି ଦେବାରଟା ହିଁ ଭଲ୍ ଏ ଦୁନିଆରେ। କାଁଜେ ବଏଲେ କାହାରିର୍ ସଙ୍ଗେ ଡିସ୍କସ୍ କରିକରି, ଫାଲତୁ ଝଗଡ଼ା କରିକରି କିଛି ଲାଭ୍ ନାଇଁ। ତ ମୋର୍ ସାଙ୍ଗମାନେ, ଯେତେ ଯାହା ହେଲେ ବି ମାନେ ଜୀବନ୍ ଥି ଗୁଟେ ଜିନିଷ୍ ପୁରା ରାଇଟ୍ ଏ, ନଥିଙ୍ଗ is permanent, କେନ୍ସିଟା ତ ପରମାନେଣ୍ଟ ନୁହେଁ। ଲେକିନ୍ ଗୁଟେ ମୁଇଁ ଏଠାନେ କାହାନୀଟେ କହେବି ଯେ ଜଣେ ପିଲାଟେ ଥିସି, ସେ ବହୁତ ମାନେ ଛୁଆ ଦିନୁ ଷ୍ଟ୍ରଗଲ୍ କରୁଥିସି। ତାର୍ ଫ୍ୟାମିଲିରେ ବି ତାହାକେ ସଠିକ୍ ପ୍ୟାର୍ ନି ମିଲେ। ତାର୍ ମା ବାପା ହଉ, ଭାଇ ବହେନ୍ ହଉ, କେନ୍ସି ଠାନୁ ତାହାକେ ଠିକ୍ ସେ ପ୍ୟାର୍ ନି ମିଲେ। ସେ ଧୀରେ ଧୀରେ ବଡ଼୍ ହେସି, ବହୁତ ଅଭାବ ଅସୁବିଧାରେ ରହେସି। ଆଉ ଧୀରେ ଧୀରେ ଏନ୍ତା ମାନେ ଭୁକେ ଶୋଷେ ବି ରହେସି। ପଢ଼ି ଯାଉଥିସି ଟାଇମ୍ରେ, ଛୁଆ ବେଲର୍ କଥା ସେଟା, XYZ ସେଟା ଯାହା ବି ହଉ, ଛୁଆ ଦିନ ଧୀରେ ଧୀରେ ବିତି ଯାଇସି, ବହୁତ ଗରିବୀରେ ପଲି ବଢ଼ିଥିସି। ମାନେ ମୋର୍ କହେବାର୍ ମାନେ ତାହାକେ ମାନେ ପ୍ୟାର୍ ଠିକ୍ ସେ କାହାରିନୁ ନି ମିଲିଥିସି, ନା ସାଙ୍ଗ ଦୋସ୍ତ ୟାରିରୁ, ନା ମା ବାପା ଫ୍ୟାମିଲି ଠାନୁ, କେନ୍ସି ଠାନୁ ନି। ମା ବାପାକେ ବଦନାମ ଦେବାରଟା ବି ଭଲ୍ ନି। କାଁଜେ ବଏଲେ ମା ବାପା ହୁଏତ ମାନେ ସେମାନେ ଜନମ୍ ଦେଇଛନ୍, ମାନେ କିଛି ଭଲ୍ ହିଁ କରିଥିବେ ସେ ପିଲାର। କିନ୍ତୁ କହେବାର୍କେ ଗଲେ ଯେନ୍ ମାନେ ଲାଡ଼୍ ପ୍ୟାର୍ ସବୁ ଜିନିଷ୍ ଠାନେ, ସବୁ ଜାଗା ଠାନେ ପାଇବାର୍ କଥା, ସେଟା ସେ ତାର୍ ମାନେ କମିଥିସି। ସେ ଧୀରେ ଧୀରେ ଯେନ୍ତା ବି ହଉ ପାଠ୍ ଶାଠ୍ ପଢ଼ିକରି ଧୀରେ ଧୀରେ ମାନେ କିଛି ଗୁଟେ କରିକେ ଚାହେଁସି। ଆଉ ସେ ଜନମ୍ ଦିନୁ ଟିକେ ସାଏ ନେଚର୍ର ଥିସି, ବହୁତଟେ ମାନେ ସେ ଲାଜ୍ କରୁଥିସି, ସହଜେ କେନ୍ସି ଠାନେ କେନ୍ସି କଥା ନି କହେ, ସହଜେ କେନ୍ସି ଠାନେ କେନ୍ସି ଆର୍ଗୁମେଣ୍ଟ ନି କରେ। ନିଜର୍ ମାନେ ରାଇଟ୍ ଥିଲେ ବି ସବୁବେଲେ ମାନେ କିଏ ଯଦି ତାହାକେ ଭୁଲ୍ କହିଦେବା ହେଲେ, ହଁ, ଠିକ୍ ଅଛେ, ମୁଇଁ ଭୁଲ୍ ନାଇଁ ବୋଲିକିରି ବି ସେ ସାଇଡ୍ ମାରି ଦଉଥିସି, ମାନେ କେନ୍ସି ଝମେଲାରେ ବି ସେ ପଡ଼ିତେ ନି ଚାହେଁ। ଧୀରେ ଧୀରେ ସେ ଯେତେବେଲେ ବଡ଼୍ ହେସି, ଆଉ କାଣା କରସି କି ଇ +2 ଯେତେଖଣେ ସାରି ଦେସି, +3 ପଢୁଥିସି। +3 ପଢୁଥିସି ବେଲେ ଗୁଟେ ଟୁକେଲ୍ ସାଙ୍ଗେ ତାର୍ ଦେଖା ହେସି। ଆଉ ସେ ଟୁକେଲ୍‌କେ ସେତେବେଲେ ସେ ଭଲ୍ ପାଇକେ ପ୍ରପୋଜ୍ କରସି। ସେ ସେତେବେଲେ ତ ତାହାକେ ମନ୍ ନି କରେ, ହୁଏତ ମାନେ ସେ ଟୁକେଲ୍‌ର ଆଉ କେନ୍ସି BF ସାୟଦ୍ ଥିସନ୍ ଲେଖେ ଲାଗୁଛେ ସେ ଟାଇମ୍‌ରେ। ତ ସେତେବେଲେ ଯାହା ବି ହଉ, ପିଲାଟା ବି ଏତେ ସିରିୟସ୍ ନି ହୁଏ, କାଏଁ ବେଲେ ନିଜର୍ କ୍ୟାରିୟର୍‌କେ ସେ ସେତେବେଲେ +3 ପଢୁଥିବା ଟାଇମ୍‌ରେ ଧ୍ୟାନ ଦଉଥିସି। ତ +3 ପଢୁଥିବା ଟାଇମ୍‌ରେ ହିଁ ଏନ୍ତା ମାନେ ତାହାକେ ଫିଲ୍ ହେସି ଯେ ମୁଇଁ ପଢ଼ବାର୍ ସାଙ୍ଗେ ସାଙ୍ଗେ କେନ୍ସି ଗୁଟେ କାମଟେ କରବି, ପାର୍ଟ ଟାଇମ୍ ଜବ୍‌ଟେ କରବି ବୋଲି ଭାବସି। ଆଉ ଜବ୍ ଯେତେବେଲେ ସେ କରିକି ଯିସି ଆଉ ପଢ଼ାପଢ଼ି ବି କରୁଥିସି ଏକା ସାଙ୍ଗେ, ତ ସେତେବେଲେ ବହୁତ ଷ୍ଟ୍ରଗଲ୍ କରିଥିସି। ଏନ୍ତା କି ମାନେ ଘର୍ ଠାନୁ ଦୂରେ ରହିକରି ବହୁତ ଷ୍ଟ୍ରଗଲ୍ କରିଥିସି, ପଢ଼ାପଢ଼ି ବି କରୁଥିସି, ଆଉ ଏଦେ ଜବ୍ ବି କରୁଥିସି, ପାର୍ଟ ଟାଇମ୍ ଜବ୍ ବି କରୁଥିସି। ଜବ୍ ଏନ୍ତା ଜବ୍ ନୁହେଁ ଯେନ୍ଟା କି 8 ଘଣ୍ଟା ଡ୍ୟୁଟିରେ ସରିଯିବା, ଦିନେ ତି 12 ଘଣ୍ଟା ଉପରେ, 13-14 ଘଣ୍ଟା ତକ୍ ବି ଡ୍ୟୁଟି କରିକେ ପଡୁଥିସି ତାହାକେ। କେଭେ ମୁସ୍କିଲ୍ ସେ ଦିନେ କେଭେ କ୍ଲାସ୍ ଯିସି ଆଉ ପଢ଼ିକରି ଆଏସି ତାର୍ +3 କଲେଜ୍ ଠାନୁ। ତ ଯେନ୍ତା ବି ହଉ, +3 ଲାଷ୍ଟ ଇୟର୍ ପଢୁଥିବା ଟାଇମ୍‌ରେ କି ଜଷ୍ଟ ଖତମ୍ ହେବାର ଟାଇମ୍‌ରେ ସେ ଗୁଟେ ଜବ୍‌ଟେ ପାଏସି। ସେ ଯେନ୍ ବି ଜବ୍ ପାଉ, ସେଠାନୁ ସେ ମାନେ ଡିସିଜନ୍ ନେସି ଯେ ଏଖେନ୍ ତ ମୋର୍ ଟାଇମ୍ ପଲେଇ ଆସ୍ଲା, ଏଖେନ୍ ହୁଏତ କାହାର୍ ସାଙ୍ଗେ କଥା ହେବି ହେଲେ ବି ଚଲବା, ଲଭ୍‌ସିପ୍‌ରେ ରହେବି ହେଲେ ବି ଚଲବା ବୋଲିକିରି ସେ ଭାବସି। ଆରୁ ସେଇ ଟାଇମ୍‌ରେ ଜଷ୍ଟ ମାନେ ଜବ୍ ପାଇବାର୍ ମାସେ ଆଗ୍‌ନିନୁ ଯେନ୍ ଟୁକେଲ୍‌କେ ସେ ପସନ୍ଦ କରିଥିସି +3 ପଢୁଥିବାର୍ ଟାଇମ୍‌ରେ, ସେଇ ଟୁକେଲ୍ ହିଁ ତାହାକେ ଫୋନ୍ କରସି। କେନ୍ ପ୍ରକାର ସଂଯୋଗରେ ଭଗବାନ ସେ ଟୁକେଲ୍‌କେ ଆନି ଦେସି ଫେର୍ ହିଁ ସେ ତାର୍ ଲାଇଫ୍‌ରେ ଯେ ସେଇ ଟୁକେଲ୍ ହିଁ ତାହାକେ ଫେର୍ ହିଁ ଫୋନ୍ କରସି, ମେସେଜ୍ କରସି, ଆଉ ତାର୍ ସାଙ୍ଗେ କ୍ଲୋଜ୍ ହେଇକେ ଚାହେସି। ଯେତେଖନେ ସେ କ୍ଲୋଜ୍ ହେଇକେ ଚାହେସି ଟୁକେଲ୍‌ଟା, ସେ ପିଲା ତ ଯେନ୍ତା ହେଲେ ବି ସେ ଟୁକେଲ୍‌କେ ଚାହେବା, କାଏଁ ବୋଲେ ଆଘନୁ ତାର୍ ପହେଲା ପସନ୍ଦ ଥିଲା ସେ। ତ ସେ ଭଲ୍ ପାଇ ବସ୍ସି ଧୀରେ ଧୀରେ କଥା ହେଇକରି, ଆଉ ନୌକରି ବି କରିଥିସି ବେଲେ ସେ ପଛକେ ନି ଘୁଞ୍ଚେ। ଆଉ ମନେ ମନେ ଭାବସି ଯେ ଇଟାକେ ହିଁ ମୁଇଁ ସବୁଠାରୁ ବେଶୀ ଭଲ୍ ପାଏବି, କାଏଁ ବୋଲେ ମୋର୍ ଲାଇଫ୍‌ରେ ଆଉ କିଏ ଆଉ ଆସ୍ବା? ମୁଇଁ ତ ହେନ୍ତା ଖାସ୍ ସୁନ୍ଦର ବି ନିନ, ଆଉ ମୋର୍ ଷ୍ଟାଣ୍ଡାର୍ଡ ବି ହେତ୍କି ଏଟା ନିନ ଯେ ମୁଇଁ ଆଉ କେନ୍ସି ଟୁକେଲ୍ ଚେଞ୍ଜ କରବି। ଇଟା ହିଁ ମୋର୍ ଫାର୍ଷ୍ଟ ଆଉ ଲାଷ୍ଟ କରବି, ଆଉ ଇଟାକେ ମୁଇଁ ଏତେ ଖୁସି ଦେବି, ଏତେ ପ୍ୟାର୍ ଦେବି ଯେ ଇଏ ମୋର୍ ହେଇକରି ରହିଯିବା। ଏନ୍ତା ସେ ଟ୍ରାଏ କରିକେ ଚାହେଁସି। କିନ୍ତୁ ଧୀରେ ଧୀରେ କାଣା ହେସି, ଚାକରି ଯେତେଖନେ ଚାଲିଥିସି, କଣ୍ଟ୍ରାକ୍ଚୁଆଲ୍ ଚାକରି ଥିସି ସେଟା, ଆଉ ଚାକରିର ସାଙ୍ଗେ ସାଙ୍ଗେ ଯେତେଖନେ ସେ ଟୁକେଲ୍ ସାଙ୍ଗେ କଥା ହଉଥିସି, ଧୀରେ ଧୀରେ ତାର୍ ରିଲେସନସିପ୍‌ରେ ପଲେଇ ଆଏସି ଟୁକେଲ୍‌ର ପିଲାଟା। କିନ୍ତୁ ପିଲାଟା ଯେତେଖନେ ଧୀରେ ଧୀରେ ରିଲେସନସିପ୍‌ରେ ଆଏସି, ଟୁକେଲ୍‌ଟା ବହୁତ ଫୋର୍ସ କରସି ଯେ ତମର୍ ତ କ୍ୟାରିୟର୍ ବନଲାନ, ଏଖେନ୍ ସାୟଦ୍ ତମେ ମ୍ୟାରେଜ୍ ହେଇପାରବ, ମତେ ମ୍ୟାରେଜ୍ ହେଇଯାଅ ବୋଲି। କିନ୍ତୁ ପିଲାର ଏଜ୍ ହେତେ ବି ନି ହେଇଥାଏନ, 24-25 ବରସ୍ ବି ନି ହେଇଥିସିନ। କାଏଁ ବୋଲେ 21 ବରସ୍‌ରେ, 20-21 ବରସ୍‌ରେ ପିଲାଟା ଜବ୍ ପାଇ ଯାଇଥିସି। ତ ସେଇଥିର୍ ଲାଗି ସେ କିଛି ଦିନ ଯାଉ ବୋଲିକିରି, ଘର ସିଚୁଏସନ୍ ବି ଖରାପ୍ ଥିସି, ସେଇଥିର୍ ଲାଗି ସେ କିଛି ଦିନ ଯାଉ ଆଉ ମ୍ୟାରେଜ୍ ହେବି ବୋଲିକିରି ଭାବସି। ଆଉ ଟୁକେଲ୍‌କେ ସବୁ କିଛି, ଟୁକେଲ୍ ମାନେ କେଭେ କହେଲା ଯେ ମାନେ ମତେ ମେଡିକାଲ୍ ଯିବାର୍ ଅଛି, ମତେ କେନ୍ ଗାଁ ଗୁଟେ ଯିବାର୍ ଅଛି, ମୋର୍ ମୁଡ଼୍ ଦୁଖ ଅଛି କି ମାନେ ସର୍ ଦୁଖ ଅଛି କି ପେଟ୍ ଦୁଖ ଅଛି, କେନ୍ସି ବି ସିଚୁଏସନ୍‌ରେ ପିଲା ଏକା ହେଇକି ଜବ୍‌ରେ ଥିଲେ ବି ସେ ଛୁଟି ମାଗିକରି ତାର୍ ନିକେ ସେ ପଲେଇ ଯାଉଥିସି। କେନ୍ସି ମେଡିକାଲ୍ କାମ୍ ଥିଲେ ବି ଏକା ହେଇକି ପଲେଇ ଯାଇକରି ସେନେ ଧାଡ଼ି ଲଗେଇକରି ତାର୍ ଲାଗି ଟିକେଟ୍ କରିକରି ତାର୍ ସଲ୍ୟୁସନ୍ ସେ ବାହାର୍ କରି ପାରୁଥିସି। ତ ଏତେ ସବୁ ଯେନ୍ ମାନେ ଲୁଟୁଥିସି ପିଲାଟା, ଟାଇମ୍ ଲୁଟୁଥିସି। ଆମେ କାଣା ହେସୁଁ ନା, ଏଠାନେ ଆମେ ନୋଟିସ୍ କରବାର୍ କଥା, ଆମେ ଯାହାର୍ ଲାଗି ବି ଯେତେ ଜିନିଷ୍ ଲୁଟାସୁଁ, ମାନେ ସେ ଟାଇମ୍ ହେଇଥାଉ, ପଇସା ହେଇଥାଉ କି ଫିଲିଙ୍ଗସ୍ ହେଇଥାଉ, ଯେନ୍ଟା ବି ଆମେ ଲୁଟାସୁଁ, ତାର୍ ବଦଲ୍ ଯଦି ଆମକେ ସେ ଯାହାର୍ ଲାଗି ଲୁଟେଇଥିସୁଁ, ସେ ଯଦି ନି ବୁଝି ପାରଲା, ହେଲେ ସେଟା ହିଁ ମାନେ ମନୁଷ୍ୟକେ ବହୁତ ହର୍ଟ କରସି, ବହୁତ ଦୁଃଖ ଲାଗ୍ସି। ଆପଣମାନେ କେତେ ଏକ୍ସପେରିଏନ୍ସ କହନ୍ତି କହି ନି ପାରେ, କିନ୍ତୁ ମୋର୍ ନଜରରେ ଦୁନିଆଟା ହେଟା, ଯାହାର୍ ଲାଗି ଆମେ ଯେନ୍ଟା ବି ମାନେ ଲୁଟେଇଥିସୁଁ, ଯେନ୍ଟା ମାନେ ଆମେ ଦେଇଥିସୁଁ, ସେ ସେଇଟା ରିଟର୍ନ ପଛେ ନି ଦଉ। ମାନେ ଆମେ ଜନକେ ବକ୍ତ ଦେଲା, ସେ ହୁଏତ ଆମକେ ବକ୍ତ ନି ଦେଇ। ଜନକେ ଆମେ ଯଦି ପ୍ୟାର୍ ଦେଲା, ହୁଏତ ସେ ପ୍ୟାର୍ ନି ଦଉ। କିନ୍ତୁ ସେ ଯଦି ବୁଝବାର୍ ଥି ବି କମି କରବା, ଆଉ ଯାହା ମୁହଁ ଥି ଆଇଲେ ଯଦି ସେ କହେବା, ଇଗ୍ନୋର କରବା, ୟାନି କି ସେ ଯଦି ହୀନ, କୁକୁର୍ ଠାନୁ ବି ହୀନ ନଜରେ ଯଦି ଆମକେ ଦେଖବା, ଯାହାର୍ ଲାଗି ଆମେ ସବୁ କର୍ମା, ତ ସେଠାନୁ ଆଉ ବଦତର ଟାଇମ୍, ପୁରା ଖରାପ ଟାଇମ୍ ଦୁନିଆରେ ଆଉ କେନ୍ସିଟା ସାୟଦ ନିନ। ତ କାହାନୀ ନିକେ ଫିର୍ ଯିମା। ସେ ପିଲାଟା ଧୀରେ ଧୀରେ ବର୍ଷେ କି 1.5 ବରଷ ରିଲେସନସିପରେ ରହେସି। ରିଲେସନସିପରେ ରହେସି ବୋଲେ ଏନ୍ତା ହି ମୌକା ତାର୍ ପାସ୍କେ ଆଏସି ଯେ ଟୁକେଲ୍କେ ହୁଏତ ମାନେ ସେ ବିହା ହେଇଯାଇଥିଲେ ବି ସେ ଟୁକେଲ୍ ହଁ ବୋଲିଥିତା। ଆର୍ ଟୁକେଲ୍ ସାଙ୍ଗେ କେନ୍ସି ବି କେତନି କେତେ ଖରାପ କାମ ଇଟା ସେଟା କରିଥିଲେ ବି ସେ ଟୁକେଲ୍ ହଁ କହିଥିତା। କିନ୍ତୁ ପିଲା ଟୁକେଲ୍ର କେଭେ ବି ଖରାପ ନାଇଁ ଚାହେଁ ବୋଲିକିରି, ସେ ଟୁକେଲ୍ର ଭଲ୍ ଚାହେଁସି ବୋଲିକିରି ଲିମିଟ୍ରେ ସେ ପିଲା ସବୁବେଲେ ରହିକିରି ଖାଲି ଜଷ୍ଟ ରିଲେସନ୍କେ ଭୋଜିକେ ରଖିକି ଚେଷ୍ଟା କରୁଥିସି। ତ ବର୍ଷେ 1.5 ବରଷ ଯେତେଖନ୍ ରିଲେସନସିପରେ ରହେସନ୍ ଦୁହେଁ, ସେ ଟୁକେଲ୍ ଧୀରେ ଧୀରେ ତାହାକେ ଇଗ୍ନୋର କରିକେ ବସ୍ସି। ସେଥିର୍ କାରଣଟା ପିଲା କେଭେ ବି ବୁଝି ନି ପାରେ। ସେଥିର୍ କାରଣଟା କାଁଜେ ବୁଝି ନି ପାରେ ନା, ଆପଣମାନେ ଜାଣିଥିବେ, କେଭେ ବି ଦୁଇ ଜଣ ଯଦି ଗୁଟେ ରିଲେସନ୍ରେ ଅଛନ୍, ଲଭ୍ରେ ଅଛନ୍, ତ ଝନେ ଯଦି ଆଉ ଝନ୍କେ ଛାଡ଼ିକେ ଚାହୁଁଛେ, ପିଛା ଛଡ଼େଇକେ ଚାହୁଁଛେ ଆଉ ଝନକର୍ନୁ, ତ ସେ ଝନେ କେଭେ ବି ନି କହେ ଯେ ମତେ ଆଉ କିଏ ମିଲିଗଲା କି ମୁଇଁ ଆଉ କାହାକେ ଭଲ୍ ପାଉଛେଁ, ତୁଇ ମତେ ଛାଡ଼ିଦେ କି ମୋର୍ ସାଙ୍ଗେ କଥା ନି ଲାଗ ବୋଲିକିରି। ଏନ୍ତା ସିଚୁଏସନ୍ ସେ ବନେଇଦେବା, ଯେନ୍ତା କି ମାନେ ଇନଷ୍ଟାଗ୍ରାମ ରିଲ୍ରେ ବି ଏଖେନ୍ ଭାଇରାଲ୍ ହଉଛେ, ଦେଖିଥିବେ ଯେ ମାନେ ଟୁକେଲ୍କେ ପିଲା ନି ଛାଡ଼େ, ଟୁକେଲ୍ ଏନ୍ତା ମାନେ ସିଚୁଏସନ୍ କରିଦେସି ଯେ ପିଲା ଛାଡ଼ବାର୍ ଲାଗି ମଜବୁର ହେଇସି। ଆଉ ମାନେ ଟୁକେଲ୍ ଏନ୍ତା ସିଚୁଏସନ୍, ଏନ୍ତା ମାନେ କଥା ମାନେ କହେସି, ଏନ୍ତା ସିଚୁଏସନ୍ ଆନିଦେସି ଯେ ପିଲା ଅଟୋମେଟିକଲି ମାନେ ଯେତେ ଭଲ୍ ପାଉଥିଲେ ବି, ଯେତେ ଟୁକେଲ୍ର ଛାଏଁ ଲେଖେ ପଛେ ପଛେ ଥିଲେ ବି, ସେ ତାହାକେ ଅଟୋମେଟିକ୍ ଛାଡ଼ି ଦେଇ ପାରସି, ଛାଡ଼ି ଦେସି। ତ ସେତେବେଲେ ବି ସେ ସିଚୁଏସନ୍ ହେସି ଧୀରେ ଧୀରେ। ଆଉ ସେ ଟୁକେଲ୍ର ମନେ କାଣା ଚାଲିଛେ, ସେ ଆଉ କିଛି ଜାନି ନି ପାରେ। ଆଉ ଟୁକେଲ୍ କଥା ନି ଲାଗୁଥିଲେ ବି ପିଲାଟା ତାର୍ ମନେ ମନେ ଟୁକେଲ୍କେ ବହୁତ ଭାବୁଥିସି ଦିନ ରାଏତ୍, ଆଉ ବହୁତ କାନ୍ଦୁଥିସି, କାଁଜେ ଇଏ ମୋର୍ ସାଙ୍ଗେ ଆଉ ଭେଟ୍ ଘାଟ୍ ନି ହେବାର୍ କି ମୋର୍ ସାଙ୍ଗେ ଆଉ କାଁଜେ କଥା ନି ହେବାର୍ ଆଗର୍ ଲେଖେ ବୋଲିକି ବହୁତ ମିସ୍ କରୁଥିସି। ତାର୍ ଚାକରି ଜୀବନରେ ସେ ଚାକରି ବି କରୁଥିସି, କିନ୍ତୁ ଭିତରେ ଭିତରେ ବହୁତ ସ୍ୟାଡ୍ ରହୁଥିସି। ସ୍ୟାଡ୍ ରହବାର୍ ଲାଗି ତାର୍ ଦେହେ ବି ବହୁତ ପ୍ରୋବ୍ଲେମ୍ ଦେଖା ଦଉଥିସି, କିନ୍ତୁ ଫିର୍ ବି ମ୍ୟାନେଜ୍ କରିକରି ଲାଇଫ୍କେ ଚଲଉଥିସି। ଆରୁ ସେ ମନେ ମନେ ଆଶାଟେ ରଖିଥିସି ଯେ ଯେତେ ଯାହା ହେଲେ ବି ମତେ ଏତେ ଭଲ୍ ପାଉଥିଲା, ମୁଇଁ ଏତେ ଭଲ୍ ପାଉଥିଲି, ମତେ ଇଏ ସହଜେ ଛାଡ଼ିକରି ଆଉ କାହାକେ ଇଏ ଭଲ୍ ନି ପାଏ ବୋଲିକରି, କି ଆଉ କାହାକେ ଭଲ୍ ପାଇଲେ ବି ମତେ ମାନେ ଯେନ୍ତା ହେଲେ ବି ମାନେ କଥା ପଦେ ହେଲେ ହଉଥିବା, ଡେଲି ମୋର୍ ସାଙ୍ଗେ ରିଲେସନ୍ଟା ଠିକ୍ ରଖିଥିବା ବୋଲିକରି ଭାବୁଥିସି ପିଲାଟା। କିନ୍ତୁ ଧୀରେ ଧୀରେ ବର୍ଷେ ପିଲାଟା ଦୁଃଖରେ ରହେସି, ଏନ୍ତା ତାହାକେ ଭାବି ଭାବି 2 ବରଷ ରହେସି। 3 ନମ୍ବର ବରଷକେ ଲାଷ୍ଟକେ, ମାନେ 3 ନମ୍ବର ବରଷ ଚାଲିଥିସି ନ ଦୁଃଖ ଥି ରହେବା। ରିଲେସନସିପ୍ ଆଡ଼ୁ ଦେଖମା ହେଲେ 4 ନମ୍ବର ବରଷ ଚାଲିଥିସି ନ, ଆଉ ଦୁଃଖରେ ରହେବାର୍ ହିସାବରେ ଦେଖମା ହେଲେ ପିଲାଟା ଦୁଃଖରେ ରହି ରହି 2 ବରଷ ରହେସି, ଆଉ 3 ନମ୍ବର ବରଷରେ ଦୁଃଖ ରହୁଥିସି ବେଲେ ସଡନ୍ ଭଗବାନଙ୍କ କୃପାରୁ କେନ୍ତା ଗୁଟେ ସଂଯୋଗ ହେସି, ଜାନି ପକାସି ପିଲାଟା ଯେ ଟୁକେଲଟା ଆଉ କାହାକେ ବହୁତ ଭଲ୍ ପାଉସି। ଆଉ ସେଟା ସେ ପିଲାକେ ଭଲ୍ ପାଏସି, ଯେନ୍ ପିଲାକି ତାର୍ ଲାଇଫରେ ପହେଲା ଆସିଥିଲା। ସେ ତାର୍ ଲାଇଫରେ ଯେହେତୁ ସେ ପହେଲା ଆସିଥିଲା, ତାର୍ ଲାଇଫରେ ଯେହେତୁ ସେ ପିଲାଟା ପହେଲା ଆସିଥିଲା, ତାର୍ ସେଟା ପହେଲା ଲଭ୍ ଥିଲା, ସେଇଥିର୍ ଲାଗି ସେ ଟୁକେଲଟା ସାୟଦ୍ ସେ ତାର୍ ଆଡ଼େ ମାନେ ପଲେଇ ଗଲା ବୋଲିକରି ପିଲାଟା ଭାବସି। ଆଉ ଦୁଃଖ ନିଜେ ବହୁତଟେ ହେସି, ବହୁତଟେ ରିକ୍ୱେଷ୍ଟ କରସି ଯେ ମାନେ ଏଖେନ୍ ବି ମୁଇଁ ତୋତେ ଭଲ୍ ପାଉଛେଁ, ମୋର୍ ହେଇଯା ବୋଲିକରି। କିନ୍ତୁ ଫିର୍ ଭି ଟୁକେଲ୍ ନି ମାନେ, କାଁଜେ ବେଲେ ସେ ତାର୍ ପହେଲା ପ୍ୟାର୍ର ସେ ପିଲାକେ ବହୁତଟେ ଭଲ୍ ପାଉଥିସି। ଆଉ ତାର୍ ସାଙ୍ଗେ ହିଁ ରହେବାର୍ ଲାଗି, ତାହାକେ ବିହା ହେବାର୍ ଲାଗି ବହୁତ ତଡ଼ପୁଥିସି। ତ ଯେତେଖନେ ଇ ପିଲା ସେ ଦୁଇ ଜଣଙ୍କ ରିଲେସନ୍ ବିଷୟରେ ଜାନସି, ସେ ଦୁଇ ଜଣଙ୍କ ରିଲେସନସିପ୍, ଲିଭ୍ ଇନ୍ ରିଲେସନସିପ୍, ଇ ବିଷୟରେ ବି ଜାନସି, ତାହାକେ ବହୁତଟେ ମାନେ ଦୁଃଖ ଲାଗ୍ସି। କାଣା କରବା, ପୁରା ସୁଇସାଇଡ୍ କରିଦେବା ସିଚୁଏସନ୍ ବି ପଲେଇ ଆଏସି। କିନ୍ତୁ ଫିର୍ ଭି ଟୁକେଲ୍ର ସେ ଏତେ ଭଲ୍ ଚାହୁଁଥିସି ଯେ ଟୁକେଲ୍ ଯେନ୍ଟା ବି ହେଲ୍ପ ମାଗସି, ମତେ ଇନେକେ ନେଇଦେ କି ସେନେକେ ନେଇଦେ, ଇଟା କରିଦେ ବଏଲେ ପିଲା କେଭେ ବି ମନା ନି କରୁଥିସି। ସେନୁ ବହୁତଟେ ରିକ୍ୱେଷ୍ଟ କରସି ଟୁକେଲ୍କେ ବେଲେ ବି ଟୁକେଲ୍ ମାନେ ରାଗେ ଗୁଟେ ଗୁଟେ କଥା ଏନ୍ତା କହିଦେସି, ସେ ଭିତରୁ ଗୁଟେ କଥା ହଉଛି ଏନ୍ତା କହିଦେସି ଯେ, ଆଚ୍ଛା ହଉ, ତମେ ମତେ ବିହା ହେଇଯାଅ, କିନ୍ତୁ ମୁଇଁ ତାହାକେ ହିଁ ଭଲ୍ ପାଉଥିସି ସବୁବେଲେ, ତମକେ ମୁଇଁ ବିହା ହେଲେ ବି ତାର୍ ନିକେ ଭାଗବି, କାଁଜେ ବେଲେ ସେ ମୋର୍ ଫାଷ୍ଟ ଲଭ୍ ଏ, ତାର୍ ନିକେ ଭାଗବି, ତମେ ମତେ ବିହା ହେଲେ ବି ଦେଖବ ପଛେ ଜାନବ। ଇ ପ୍ରକାର ମାନେ ବିହେଭିୟର ଦଉଥିସି ଟୁକେଲଟା ତାହାକେ। ବହୁତଟେ ପିଲା ବୁଝେଇ ଦେଖ୍ସି ଯେ ମାନେ ମୁଇଁ ହିଁ ତୋର୍ ସବୁ କିଛି ଭଲ୍ କରିପାରବି ଆଉ ମୁଇଁ ହିଁ ତତେ ସବୁ ଭଲ୍ ଠାନୁ ବେଶୀ ଭଲ୍ ପାଇବା ଦେଇପାରବି ବୋଲିକିରି, କିନ୍ତୁ ଫିର୍ ଭି ଟୁକେଲ୍ ନି ମାନେ। ପିଲାଟା ଏତେ ନି ବୁଝାତା ତାହାକେ, ଯେ ମାନେ ମୁଇଁ ହିଁ ତୋର୍ ଲାଗି ଭଲ୍ ପିଲା ଏ ବୋଲିକରି, କିନ୍ତୁ କାଏଁ ବୁଝୁଥିସି ନା, ସେ ପିଲାଟା ତାର୍ ସାଙ୍ଗେ ଟାଇମ୍ ପାସ୍ କରୁଥିସି, ଟୁକେଲଟା ଯାହାକେ ବେଶୀ ଭଲ୍ ପାଉଥିସି। ଟୁକେଲଟା ଯାହାକେ ପହେଲା ପ୍ୟାର୍ ବୋଲିକରି ବେଶୀ ଭଲ୍ ପାଉଥିସି, ସେ ପିଲାଟା ତାର୍ ସାଙ୍ଗେ ଟାଇମ୍ ପାସ୍ କରୁଥିସି। ସେ ପିଲାଟା ଜାନ୍ସି, ଆଉ ସେଇଥିର୍ ଲାଗି ସେ ମାନେ ମୁଇଁ ହେଲେ ତୋତେ ବିହା ହେଇଯିବି, ମୁଇଁ ହେଲେ ତମକେ ଭଲ୍ ପାଏସି, ମତେ ହେଲେ ମ୍ୟାରେଜ୍ ହ ବୋଲିକରି ବହୁତ ପରେ ପାଦ୍ ଧରିକରି ରିକ୍ୱେଷ୍ଟ କରସି। କିନ୍ତୁ ଟୁକେଲ୍ ସେ ତାର୍ ଫାର୍ଷ୍ଟ ଲଭ୍ର ସେ ପିଲା ସାଙ୍ଗେ ଏତେ ମାନେ ଆଟାଚମେଣ୍ଟ ଥିସି ଯେ ଇ ପିଲାର କଥାକେ ଟୋଟାଲି ନି ଶୁନେ। ସେନୁ ପିଲାଟା ବହୁତ ଦୁଃଖରେ ଭାଙ୍ଗି ପଡ଼୍ସି ଆଉ ଜାନି ପାରସି ଯେ ମୋର୍ କିଛି ଭ୍ୟାଲୁ ନି ନା ଇ ଟୁକେଲ୍ ଲାଇଫ୍ରେ ବୋଲିକରି। ଆଉ ସେ ଭିତରେ ସେତ୍କି ଠାନେ ସେ ଇ ଷ୍ଟୋରିକେ ଏଣ୍ଡ କରିଦେସି ପୁରା, ଯେ ଇଟା ମୋର୍ ଫାର୍ଷ୍ଟ ଲଭ୍ ଥିଲା, ଆରୁ ଫାର୍ଷ୍ଟ ଲଭ୍ କେବେ ବି ସକ୍ସେସ୍ ନି ହେ, ଆରୁ ମାନେ ଇଟା ଜୀବନର ଅଭୁଲା ସ୍ମୃତି ବି ହେ, କିନ୍ତୁ ଇ ଟୁକେଲ୍ ସାଙ୍ଗେ ମୁଇଁ ଆଉ କେବେ ବି ଦେଖା ନି ହେ କି ମାନେ କଥା ନି ଲାଗେ। ସେ ସେତାକେ ଭଲ୍ ପାଉଛେ ମାନେ ସେ ତାର୍ ସାଙ୍ଗେ ଖୁସ୍ରେ ରହୁ, ସେ ଯାହିଁ ବି ରହୁଛେ ଖୁସ୍ରେ ରହୁ ବୋଲିକରି ଭାବସି, ଆରୁ ତାର୍ ଲାଇଫ୍ରୁ ସେ ଦୂରେଇ ଯିସି, ନମ୍ବର ଫମ୍ବର ଡିଲିଟ୍ କରିକରି, ବ୍ଲକ୍ କରିକରି ତାର୍ନୁ ପୁରା ଅଲଗା ହେଇଯାଏସି। ବର୍ଷେ କେତେ ପୁରା ଅଲଗା ରହିସି ଆର୍ ନିଜେ ଏକ୍ଲା ରହିସି। ଏକ୍ଲା ରହିସି ଯେତେଖନେ ବୋଇଲେ ସେତେଖନେ ସେ ଭାବୁଥିସି ଯେ ଆଉ କାହାକେ ମୁଇଁ ଭଲ୍ ନି ପାଏ କି ଆଉ କାହାକେ ମୋର୍ ଜୀବନର ଫିଲିଙ୍ଗସ୍, ମାନେ ମୋର୍ ନିଜର୍ ଫିଲିଙ୍ଗସ୍, ଭଲ୍ ପାଇବା ଫିଲିଙ୍ଗସ୍ କାହାରି ପ୍ରତି ନି ଲୁଟାଏ ବୋଲିକରି ସେ ଭାବୁଥିସି। ଆରୁ ମାନେ 6 ମାସ୍ ବର୍ଷେ ବହୁତ କାନ୍ଦି କାନ୍ଦି ବହୁତ ଦୁଃଖରେ ରହିସି, କିନ୍ତୁ ସେ ତାକେ କେବେ ବି କଲ୍ ନି କରେ କି ସେ ତାର୍ ପାସ୍କେ କେବେ ବି ଯିବାର୍ ଲାଗି ଫୋର୍ସ ନି କରେ। ନିଜେ ନିଜେ ଏକ୍ଲା ରହିସି, ନିଜର୍ ଘର୍ ଦୁଆର୍ ଦେଖ୍ସି, ଡ୍ୟୁଟି ଦେଖ୍ସି, ଆଉ ସବୁବେଲେ ସ୍ୟାଡ୍ ରହୁଥିସି। ତ ତାର୍ ପରେ ପରେ ବର୍ଷେ ଭିତରେ କାଣା ଅଟୋମେଟିକ୍ ଗୁଟେ ଏନ୍ତା ଟାଇମ୍ ଆଏସି, ବର୍ଷେ 1.5 ବରଷ୍କେ, ଯେ ସେ ଟୁକେଲ୍ଟା ତାର୍ ଲାଇଫ୍ରେ ଫେରିକେ ଆଏସି। ଫେରିକେ ଆଏସି ବୋଇଲେ ପିଲା, ହଁ, ସୋଜ୍ ଇଟା ସାଙ୍ଗ ଲେଖେ କଥା ଲାଗ୍ବା ବୋଲିକରି ଆଇଛେ କେଁ ବଲସି, ଆଉ ପିଲା ବି ସୋଜ୍ କଥା ଲାଗୁଥିସି। କିନ୍ତୁ ଧୀରେ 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 ଫେରିକେ କଥା ଲାଗିକରି ଫେରିକେ ଦୁହି ଜଣଙ୍କର ଭିତରେ ମାନେ ଫେରିକେ ଲଭ୍ ହେଇସି, ଫେରିକେ ପ୍ୟାର୍ ହେଇସି। ତ ସେତେବେଲେ କାଣା ହେସି, ପିଲାଟା ଭାବସି ଯେ ପହେଲା ପ୍ୟାର୍ ଥିଲା ଇଟା ମୋର୍, ଆରୁ ଫେରିକେ ରିଟର୍ନ ଆଇଛେ ଯେତେଖନେ ଫ୍ୟୁଚର୍ ମୋର୍ ଇଟା ହିଁ ଆଏ, ସାୟଦ୍ ହେଥିର୍ ଲାଗି ଭଗବାନ ଫେରିକେ ଆନିଛନ୍ ମୋର୍ ଲାଇଫ୍ରେ ବୋଲିକରି ଭାବସି। ଆରୁ ସେ ଫେରିକେ ଆଘଲର୍ ଲେଖେ ପିଲା ପୁରା ଭଲ୍ ପାଇ ବସ୍ସି ଆଘଲର୍ ଲେଖେ। ଧୀରେ ଧୀରେ ମାନେ ତାର୍ ସବୁ ହାଲ୍ର ମାନେ ଖବର୍ ନେସି, ସବୁ ଜିନିଷ୍ଟା ମାନେ ଯୋଗେଇ ଦଉଥିସି ଟୁକେଲ୍କେ। କିନ୍ତୁ କଥାରେ କହେସନ୍ ଯେନ୍ଟା, ସେଟା ପୁରା ସତ୍ ଏ ଯେ ପୁରା କେତନି କେତେ ପ୍ୟାର୍ ଆଉ କେତନି କେତେ ଖାନା ଯଦି ମନୁଷ୍କେ ହେଇଯିବା ହେଲେ ମନୁଷ୍ ଛାଡ଼ି ଦେସି ଆଉ ପଲେଇ ଯିସି। ତ ଏଖେନ୍ ବି ସେଇଟା ହିଁ ହେବାର୍ ଚାନ୍ସ ଥିସି। ଏଖେନ୍କା ଫେରିକା ବର୍ଷେ ରିଲେସନସିପ୍ରେ ରହିସି ଆଉ ସେ ଟୁକେଲ୍ଟା ତାହାକେ ଏନ୍ତା ମାନେ ଇଗ୍ନୋର କରି ବସ୍ସି ଯେ ଫେରିଘେଁ ମାନେ ତାର୍ ଲାଇଫ୍ରେ ଆଉ କେନ୍ ପିଲାମାନେ ପଲେଇ ଆଏସନ୍ ବୋଲେ ସେମାନକେ ସେ ଭାଉ ଦେଇ ବସ୍ସି। ମୋର୍ କହେବାର୍ ମାନେ ଗୁଟେ ଟୁକେଲ୍କେ ଗୁଟେ ପିଲାଟେ ନିଜର୍ ମାନେ 100%, ନିଜର୍ ଯବାନୀର, ନିଜର୍ ୟଙ୍ଗ ଏଜ୍ର 100% ଦେଇକରି ତାହାକେ ଖୁସ୍ ରଖିକେ ଚେଷ୍ଟା କରିଥିଲା, ତାହାକେ ଭଲ୍ ପାଇବା ଦେବାର୍ ଲାଗି ଚେଷ୍ଟା କରିଥିଲା, ତାହାକେ ନୂଆ ଲାଇଫ୍ ଦେବାର୍ ଲାଗି ଚେଷ୍ଟା କରିଥିଲା, ନୂଆ ଜୀବନ ଦେବାର୍ ଲାଗି। କିନ୍ତୁ ଗୁଟେ ଟୁକେଲ୍ଟେ ହେନ୍ତା ପିଲାକେ କେବେ ବି ଜାନି ନି ପାରେ କି ଚିହ୍ନି ନି ପାରେ ଆଉ ସାଙ୍ଗେ ନି ରହେ। ଯେନ୍ତା କି କହେସନ୍ ଯେ ମାନେ लड़कियों को सिर्फ टाइम पास करने वाला लड़का ही पसंद आते हैं, दिल से चाहने वाला कभी पसंद नहीं आते। ଇଟା ପୁରା ସତ୍ ଏ। ନିଜର୍ ଏକ୍ସପିରିଏନ୍ସ ନୁ ମୁଇଁ ଏତେ କହେବି ଯେ ସେ ତାହାକେ ଫେରିଘେଁ ମାନେ ପିଛା ଛୁଡ଼ାକେ ଚେଷ୍ଟା କରୁଥିସି। ଆରୁ ଫେରିଘେଁ ପିଛା ଛୁଡ଼ାକେ ତ ଚେଷ୍ଟା କରସି, ଫେରିଘେଁ ଇଥର ବି ନି କହେ ଯେ ମାନେ ମୁଇଁ ଆଉ କାହାର୍ ସାଙ୍ଗେ କଥା ଲାଗୁଛେଁ, ମୋର୍ ଫେସବୁକ୍ ଫ୍ରେଣ୍ଡ ଏ କି ମୋର୍ ଇନଷ୍ଟାଗ୍ରାମ ଫ୍ରେଣ୍ଡ ଏ କି ମୋର୍ ଆଗ୍ଲର୍ ବଏଫ୍ରେଣ୍ଡ ସାଙ୍ଗେ କଥା ଲାଗୁଛେଁ, କିଛି ବି ନି କହେ, ଖାଲି ଇଗ୍ନୋର କରୁଥିସି। ଆଉ ଯେନ୍ତା ଏଟା ପୁରା ଯେନ୍ଟା ମୁହଁକେ ଆସ୍ଲା ସେଟା ମାନେ କହେତେଲ୍ ଚାଲିଥିସି। ଆଉ ଧୀରେ ଧୀରେ ବହୁତ୍ଟେ ସହି କରି ବି ପିଲା ତାର୍ ସବୁ କାମ୍ କରୁଥିସି, ତାର୍ ସବୁ ସାଥ୍ ଦଉଥିସି। କିନ୍ତୁ ଦେଖ୍ସି ଯେ ଧୀରେ ଧୀରେ ମାନେ ସେ ଟୁକେଲ୍ର ନଜର୍ରେ ଇ ପିଲାର ଇଜ୍ଜତ୍ଟା ବହୁତ୍ ହୀନ୍ ହେତେଲ୍ ଯାଉଥିସି, କୁକୁର୍ନୁ ବି ହୀନ୍ ହେତେଲ୍ ଯାଉଥିସି। ଆଉ ବହୁତ୍ ଦୁଃଖ ମାନେ ପିଲାଟା ବହୁତ ଦୁଃଖରେ ରହୁଥିସି। ସେ ପିଲାଟା ସେ ଟୁକେଲ୍ ସାଙ୍ଗେ କଥା ଲାଗି ଲାଗି ବି ଦୁଃଖରେ ରହେବା। ହେଲେ ତାର୍ନୁ ଭଲ୍ ହେ ତ ତାର୍ନୁ ସାଙ୍ଗେ କଥା ନି ଲାଗିକିରି ଦୂରରେ ରହିଯିବାଟା ହିଁ ଭଲ୍ ହେବା, ସେଟା ସେ ଭାବସି। ଆଉ ପିଲାଟା ଦିନେ ପଚରାସି ଯେ ତୁଇ ମତେ କେନ୍ ରିଲେସନ୍‌ରେ ରଖିଛୁ ଯେ ତୁଇ ଏତ୍କି ବଦଲିକରି ଏଥର ଏନ୍ତା କଥା ଲାଗୁଛୁ, ଏନ୍ତା ମତେ ବିହେଭିୟର୍ ଦଉଛୁ ବୋଲିକରି ପଚରାସି। ଏ ଟୁକେଲ୍‌ଟା କହେସି, ତୋର୍ ଲାଗି ମୋର୍ ମାନେ କିଛି ଫିଲିଙ୍ଗସ୍ ହିଁ ନିନ। ଆଗେ ଥିଲା କାଁଜେ ଫିଲିଙ୍ଗସ୍, ଏଖେନ୍ କାଁଜେ ନିନ ବଲସି ପିଲା ବେଲେ ଟୁକେଲ୍‌ଟା କହେସି, ଆଗେ ବି ଫିଲିଙ୍ଗସ୍ କେଭେ ବି ନି ଥି, ହେଟା ମୁଇଁ ଆଡ଼ଜଷ୍ଟ ହେଇକରି ରହିଯାଉଥିଲି। ତାର୍ ମାନେ ଇଟା ଏ ଯେ କେଭେ ବି ଟୁକେଲ୍‌ଟେ ଭଲ୍ ପାଉଥିବା, ପୁରା ତାର୍ ଦୁଃଖ ଟାଇମ୍‌ରେ ସାଥ୍ ଦଉଥିବା ପିଲାକେ ଗୁଟେ ଟୁକେଲ୍‌ଟେ କେଭେ ବି ଭଲ୍ ନି ପାଏ। ଆଉ ଇଠାନୁ ଇଟା ବି ସତ୍ କଥା ଏ ଯେ ଗୁଟେ ଟୁକେଲ୍‌ଟେ ସାଙ୍ଗେ ଶୁଇ ପାରବା, ସାଙ୍ଗେ ବୁଲି ଚାଲି ପାରବା, ରହି ପାରବା, କିନ୍ତୁ ଫିଲିଙ୍ଗସ୍ ସେଟା ଥିଲା ବେଲେ ରହିପାରୁଛେ ବଲବାରଟା ମୂର୍ଖାମି ଏ। ବହୁତ କିଛି କରଲା ପରେ ବି ଫିଲିଙ୍ଗସ୍ ନି ରହେବାର୍ ଟୁକେଲ୍ ମନର୍। ସବୁ ଟୁକେଲ୍ ମନକେ ତ ମୁଇଁ ଇଟା ନି କହି, କିନ୍ତୁ ଏତ୍କି କହେବି ଯେ ଇ ଷ୍ଟୋରିରେ ଗୁଟେ ଟୁକେଲ୍‌ଟେ ଯାହା ବି କରିଛେ ଗୁଟେ ପିଲା ସାଙ୍ଗେ, ହୁଏତ ସେ ଟୁକେଲ୍‌ଟା ଆଉ କେନ୍ ପିଲା ସାଙ୍ଗେ ସେଟା ଯଦି କରତା, ହେଲେ ସେ ଆଉ କେନ୍ ପିଲା ସେ ଟୁକେଲ୍‌କେ ପୁରା ହାନି କାଟି କରି କେନ୍ତି ମାନେ ଫିକି ସାରି ଦେଇଥିତା। କିନ୍ତୁ ଇ ପିଲା ଏତେ ମାନେ ଛୁଆ ଦିନୁ ନିରୀହ ଏ ଯେ ଛୁଆ ଦିନୁ ତ ଘରର୍ ଲୋକର୍ ବି ହେତେ ପ୍ୟାର୍ ନି ପାଇ, ଗୁଟେ ଟୁକେଲ୍‌କେ ବି ଏତେ ବରସ୍ ବରସ୍ ଧରିକିରି, 8-10 ବରସ୍ ଧରିକିରି ଟାଇମ୍ ଦେଲା ଯେ ସେ ଟୁକେଲ୍ ଠାନୁ ବି ମାନେ ସଚ୍ଚା ପ୍ୟାର୍ ଟିକେ ନି ପାଇ ପାରଲା। ଲାଷ୍ଟକେ ଶୁନଲା କାଣା ନା ଯେ ତାର୍ ଲାଗି ସେ ଟୁକେଲ୍ ମାନେ କିଛି ବି ଫିଲିଙ୍ଗସ୍ ନି ଥି କି କିଛି ବି ଫିଲିଙ୍ଗସ୍ ନି ନ, ସେଟା ସେ ଶୁନଲା ଧୀରେ ଧୀରେ। ତ ଇଟା ସବୁନୁ ଗୁଟେ ସ୍ୟାଡ୍ ଷ୍ଟୋରି ଏ ଗୁଟେ ପିଲା ଲାଇଫ୍‌ରେ। ଗୁଟେ ଟୁକେଲ୍‌ଟେ ମାନେ ଇଠାନୁ ଇଟା ଜନା ଯାଉଛି ଯେ ଗୁଟେ ଟୁକେଲ୍‌ଟେ କେନ୍ସି ବି ଟାଇମ୍‌ରେ ଗୁଟେ ପିଲା ସାଙ୍ଗେ ତାହାକେ ଯେ ଇଠାନେ ମାନେ ଇ ଷ୍ଟୋରିରେ ଇଟା ପୁରା କ୍ଲିୟର୍ ଏ ଯେ ଇ ଟୁକେଲ୍‌ଟା ଇ ପିଲାକେ ଇଗ୍ନୋର କରିକି, ଯେ ତାହାକେ ସଚ୍ଚା ଭଲ୍ ପାଉଥିଲା, ସେ ପିଲାକେ ଇଗ୍ନୋର କରିକି ସବକେ ପୁରା ଟାଇମ୍ ଦେଉଥିଲା। ଇ ପିଲା ସାଙ୍ଗେ 6 ମାସ୍ ରିଲେସନସିପ୍‌ରେ ରହେ କି କଥା ଲାଗେ, ହେଲେ ଆଉ କାହାର ନାକି ଘାଇକେ ତାର୍ ମାଇଣ୍ଡଟା ଡାଇଭର୍ଟ କରି ହେଇଯାଏ ଆଉ ସେ ବଦଲି ଯାଏ। କିନ୍ତୁ ଇ ପିଲାଟା ଗୁଟେ ଏନ୍ତା ପିଲା ଥିଲା, ଇ ଟୁକେଲ୍ ଲାଗି ତାର୍ ଲାଇଫ୍‌ର ଆଉ ଗୁଟେ ଯୁଡ଼େ ଟୁକେଲ୍‌କେ ସେ ଇଗ୍ନୋର କରିଦେଇଛେ, ଯେନ୍ଟା କି ମାନେ ମତେ ତ ସଫିସିଏଣ୍ଟ ଏ, ଇଟା ମୋର୍ ସଚ୍ଚା ପ୍ୟାର୍ ଏ ବୋଲିକିରି। କିନ୍ତୁ ମୋର୍ କହେବାର୍ ମାନେ, ମୁଇଁ ତ କେତେ କହିପାରୁଛେଁ, କେତେ ବୁଝିପାରୁଛନ୍ ଆପଣମାନେ ଜାନିନି, କିନ୍ତୁ ଏତ୍କି କହେବି ଯେ ମାନେ ହଜାର ଲୋକ୍, ସବକେ ଇଗ୍ନୋର କରିକରି ସେ ଟୁକେଲ୍‌କେ ଭ୍ୟାଲୁ ଦଉଥିସି ପିଲାଟା, କିନ୍ତୁ ଟୁକେଲ୍‌ଟା ପିଲାକେ ଇଗ୍ନୋର କରିକରି ବାକି ସବକେ ଭ୍ୟାଲୁ ଦଉଥିସି।